ଆମେ ଭାରତୀୟ ସଂସ୍କୃତି ପରମ୍ପରାକେ ଆମେ ଭୁଲି ଯାଉଛୁଁ। ନିଜର ସଂସ୍କୃତି ପରମ୍ପରାକେ ଆମେ ଛାଡ଼ି ନଉ କରି ବିଦେଶୀ ପରମ୍ପରା ସଂସ୍କୃତିକେ ଧରୁଛୁଁ। ଦେଖବେ ସାର୍, ନୂଆ ବରଷ କେନ୍ ଦିନେ ବଏଲେ ସବୁ ଛୁଆ କହେବେ ଯେ ଜାନୁଆରୀ 1। କେତେବେଲେ ବି ନୁହେଁସେ ଆମର ନୂଆ ବରଷ ଜାନୁଆରୀ 1। ଆମର ନୂଆ ବରଷ ଇ ପଣା ସଂକ୍ରାନ୍ତି ନୁ ସେ ପଣା ସଂକ୍ରାନ୍ତି ତକ୍ ଏ, କିହେ ସେଟା ନାଇଁ କହୁଁ, ସଭେ କହେସୁଁ ଜାନୁଆରୀ 1ଟା ନୂଆ ବରଷ ବୋଲିକରି। ଦେଖବେ, ଯେତ୍କି ଭାରତୀୟ ସଂସ୍କୃତି ଅଛେ, ନୂଆଖାଇ ହଉ, ପୁଷପୁନି ହଉ, ରଜ ହଉ, ଯେତ୍କି ବି ଅଛେ, ସଭେ ଆମେ ପରିବାର ଯାକିର ସଭେ ଠାନକେ ରହିକରି ଭୁଜିଟା ଖାଏସୁଁ। କିନ୍ତୁ ବିଦେଶୀ ସଂସ୍କୃତି ଇନିର୍ ଗୁଟେ, ସେନିର୍ ଗୁଟେ, ସେନିର୍ ଗୁଟେ ହେଇକରି କାହିଁ କାହିଁ ଯିବେ, ଦୁସରାନୁ ଭୁଜି କରବେ, ସେନୁ ଆଏଲା ବେଲକେ ମଦ ପାଏନ୍ ପିଇକରି କିଏ ବାଟେ ମରିଯିବେ। ଛୁଆଟେ ହେଲା କି ମା ବୁଆ ମାନଙ୍କର କେଡ଼େ ଆଶାଟେ ଥିବା, ଛୁଆ ବଡ଼ ହେବା, ପାଠ ପଢ଼ବା, ବେପାର କରବା କି ଚାକରି କରବା କି ଚାଷ କରବା, ମତେ ଥିର୍ ଢୁକେ ଦେବା, ମରିଗଲେ ମାଏଟ୍ ମୁଠେ ଦେବା, ଇ ଆଶା ତ ଥିସି। କିନ୍ତୁ ସେ ଛୁଆଟା ବିଦେଶୀ ସଂସ୍କୃତିରେ ଯାଇକରି ଯେନ୍ ନିମକେ ଲାଶ ହେଇକରି ଆସବା, ଲାଶ ହେଇକରି ସେ ଲାଶଟା ଯେନ୍ ନିମକେ ପଡ଼ିଥିବା, ମା ବୁଆର ଆଖି ଆଖଲ ଥିପୁଥିବା, ତୁଇ ମତେ ମାଏଟ୍ ଦେଇଥିତୁ, ମୁଇଁ ତତେ ମାଏଟ୍ ଦେଲି। କେଡ଼େ ଦୁଃଖର କଥା ଏ। ଠିକ୍ ସେନ୍ତା ଇହାଦେ ବଫେ ଭୁଜି ଯେନ୍ ଚାଲିଛେ, ଇଥିର୍ ମୂଲଟା କେନୁ ହେଇଛେ? ରାନୀ ଭିକ୍ଟୋରିଆ, ରାନୀ ଭିକ୍ଟୋରିଆ ନୁ ଇଟା ମୂଲ ହେଇଛେ। ରାନୀ ଭିକ୍ଟୋରିଆ କାଣା କଲେ? ସେ ପୃଥିବୀ ଯାକିର ଯେନ୍ ନିମକେ ହେଡ ଥିଲେ, ମୁଖିଆ ଥିଲେ, ସେ କଲେ ଗୁଟେ ଭୁଜିଟେ ଦେଲେ ସମସ୍ତଙ୍କୁ। ଭୁଜିଟେ ଦେଲେ ଯେ ଯେତ୍କି ଲୋକ୍ ଡାକିଛନ୍, ତାର ତିନ୍ ଗୁଣ ଲୋକ୍ ଅଧିକା ପଲେଇ ଆସିଛନ୍। କାରଣ ବଡ଼ ଲୋକର ଭୁଜି ଖାଏମୁ, ଆମେ ରାନୀ ଭିକ୍ଟୋରିଆ ଭୁଜି ଖାଇ ଯାଇଥିଲୁ ବୋଲିକରି ଗର୍ବରେ କହେମୁ ବୋଲିକରି ନେ ଡାକଲା ଲୋକ୍ ବି ଯାଇଛନ୍। ତ ସେନୁ କାଣା ହେଇଛେ, ଯେତ୍କି ଲୋକ୍ ଡାକିଛନ୍ ହେତ୍କି ଲୋକର ଖାଦ୍ୟ ତିଆର ହେଇଛେ, ଯେତ୍କି ଲୋକ୍ ଡାକିଛନ୍ ହେତ୍କି ଲୋକର ବସବାର ଜାଗା କରା ହେଇଛେ, ସେତ୍କି ଲୋକର ସେ ବାସନ ବର୍ତନ ଖଲି ଦନା କରା ହେଇଛେ। ତିନ୍ ଗୁଣ ଅଧିକା ହେଇଗଲେ କେନ୍ତା କରବେ? ରାନୀ ଭିକ୍ଟୋରିଆ ବୋଇଲେ, ନେ ଡାକିକରି ଯେହେତୁ ଆଇଛନ୍, ବିନା ନିମନ୍ତ୍ରଣରେ ଆସଲାଟା, ଇମାନେ ମଣିଷତ୍ୱ ତାକର ଦିହେଁ ନେନ, ଇମାନଙ୍କର ଦିହେଁ ଗୁଟେ ପଶୁ ଯେନ୍ତା ଯେହିଁ ପାରି ତେହିଁ ବେର୍ ଘୁରେନ୍ ଫାରି କରି ପଲାସି, ଇ ହେନ୍ତା ଯାଇଛନ୍। ପଶୁ ଯେନ୍ତା ଖାଏସନ୍, ପଶୁ ଯେନ୍ତା ଖାଦ୍ୟ ଖାଏସି, ଠିକ୍ ହେନ୍ତା ତାକୁ ଖାଦ୍ୟ ଦିଅ ବୋଇଲେ। ପଶୁକେ ଦେଖବେ, କୁକୁର ଯଦି ଶୁଇଥିବା, ତାର ଖାଦ୍ୟ ନେଇକରି ପକେଇ ନେବେ କି ଟଙ୍ଗ ଟାଙ୍ଗ ହେଇ ଉଠବା। ଗାଏ ଦାମୁର ଶୁଇଥିବେ, ତାର ଯେତ୍କି ପୁଆଲ ଲଟା ନେଲେ କି ଟଙ୍ଗ ଟାଙ୍ଗ ହେଇ ଉଠବା। ଠିକ୍ ସେନ୍ତା ଠାଡ଼ା ଖାଏସି ପଶୁ ଓ ବସିକରି ଖାଏସି ମୁନୁଷ। ଆପଣମାନେ ଭୁଜିଟେ ଯଦି ଦେଇଥିବେ, ଆମେମାନେ ସଭେ କହେସୁଁ, କାକା ବସଲନ କିନି, ଆଜ୍ଞା ବସଲନ କିନି, ସାର୍ ବସଲେନ କିନି, ବସଲନ ଖାଏଲନ କିନି କିଏ ନେ ବୋଲୁ। ଆମର ଖାଦ୍ୟ ବସିକରି ଏ, ବସିକରି ଆପଣ ପାଏନ୍ ପିଉନ୍, ବସିକରି ଆପଣ ଖାଦ୍ୟ ଖାଉନ୍, ଯେନ୍ତା ହଜମଟେ ହେବା। ଆପଣ ଠାଡ଼େ ଖାଉନ୍, କେତେବେଲିଆ ମଣିଷର ହଜମ ଶକ୍ତି ହେତ୍କି ନେତେ। ତ ସେ କାଣା କରୁଛେ, ସେଟା ଦେଖଲେ, ଓ ପଶୁ ଯେହେତୁ ଠାଡ଼େ ଖାଏସି, ଇ ତାକୁ ଠାଡ଼େ ଖାଦ୍ୟ ଦିଅ ବୋଇଲେ, ଓ ପଶୁକେ ଯେନ୍ତା ସବୁ ଗୁଟେ ଠାନେ ଦିଆ ହେସି, ହେନ୍ତା ଖାଦ୍ୟ ଦିଅ ବୋଇଲେ ରାନୀ ଭିକ୍ଟୋରିଆ। ଓ ଗୁଟେ ଥାଲି ଥି ଭାତ ଦେଲେ, ତୁନ୍ ଦେଲେ, ଦାଏଲ ଦେଲେ, ମାଂସ ଦେଲେ, ସବୁ ଦେଇନେଲେ। ସେ କୁକୁର ଯେନ୍ତା ଖାଏସନ୍, ହେନ୍ତା ସଭେ ଖାଏଲେ। ବଡ଼ ଲୋକର ଖାଦ୍ୟ ଖାଇକରି ଆଏଲେ କି ସଭେ ବୋଇଲେ ବଡ଼ ଲୁକିଆ ଲୋକ୍, ବଡ଼ ବଡ଼ ଲୋକ୍ ଏନ୍ତା ଖାଦ୍ୟ ଦଉଛନ୍ ବୋଇଲେ, ଓ ସେଟା ସହର ନୁ ଆଜ୍ ଗାଁ ତକ୍ ଚପି ଯାଇଛେ। ଭାରତୀୟ ସଂସ୍କୃତିକେ ଛାଡ଼ି ନେଇକରି ବିଦେଶୀ ସଂସ୍କୃତିରେ ପଶୁତ୍ୱ ଖାଦ୍ୟ ସବୁଆଡ଼େ ବିହଲି ଯାଇଛେ। ତ ମୋର ଗୁଟେ ଅନୁରୋଧ ଏ, ମୁଇଁ ସେ ଖାଦ୍ୟ ଯେନୁ ଖାଉଥିଲେ ସେନୁ ଦେଖଲି, ଆଉ ଯେନ୍ଟା ଦେଖଲି ମୁଇଁ ସେଟା ଲେଖିଛେଁ ଗୁଟେ କବିତା।